ଏଟା ତ ସବୁବେଲେ ଆମର ଡିମାଣ୍ଡ ଥିସି। ଡିଜାଇନର କଲେକ୍ସନ ବି ଲାଗୁଛେ। ଇ କଲର କମ୍ବିନେସନ ଉପରେ ଆମର ସବସ୍କ୍ରାଇବର ମାନେ ଡିମାଣ୍ଡ କରିଥିଲେ। କଲେକ୍ସନ ମାନେ ଆଜିର ତ ବାନି ନାଇଁ ପାରନ୍। ସବୁ ଶାଢୀର ଦାମ ମାନେ କମିଛେ। ବ୍ଲାଉଜ ପିସ୍ ରେ ବି ଷ୍ଟ୍ରବେରୀ ଆଉ ବଡି ରେ ବି ଷ୍ଟ୍ରବେରୀ। ହଁ। ଏଟା ଗୋଟେ ସପ୍ତାର ଲେଟେଷ୍ଟ କଲେକ୍ସନ ଆସି ଯାଇଛେ। ମିଲନ ସପ୍ତାରେ ତ ବ୍ଲାଉଜ ପିସ୍ ନାଇଁ ଆସେ କମ ଦାମ ରେ। ଲେକିନ୍ ଇତାର ପ୍ରାଇସ୍ ବି କମ ଅଛେ। ହଁ। ଆଉ ବ୍ଲାଉଜ ପିସ୍ ବି ଆସିଯିବା। କୃଷ୍ଣ ମହାପ୍ରଭୁଙ୍କ ଡିଜାଇନ ଅଛି ନା? ହଁ, ଏବେ ତ ବହୁତ ଡିମାଣ୍ଡ ଅଛି କି ଡବଲ ବର୍ଡର ଆନନ୍ ବୋଲି, ସବୁ ଭିଡିଓ ରେ କୁହା ହଉଛେ, କଷ୍ଟମର ମାନେ କହୁଛନ୍ ବହୁତ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁଁ ବୈଷ୍ଣୋ ଦେବୀ ହ୍ୟାଣ୍ଡଲୁମ୍ କେ। ଆଜି ଆମେ କେନ୍ ଟାଇପ ର କଲେକ୍ସନ ଦେଖମା? ଆଜି ଆମେ ସବୁ ଏଇ 1700 ରୁ ନେଇକରି 9000, 10,000 ତକ ଦେଖମା। ସବୁ ଦେଖମା ନାଇଁ କି? ହଁ। ଫାର୍ଷ୍ଟ ଏଟା କେତେ ରୁ ଷ୍ଟାର୍ଟ ହେଇଯାଉଛେ? ଏଟା 1700 ରୁ। 1700 ଟଙ୍କାରୁ। ଏମିତି ତ ଆମର ପାଖେ 500 ରୁ ଷ୍ଟାର୍ଟ ହେଇଯାଏସି। ସବୁଥର 500 ରୁ ଷ୍ଟାର୍ଟ କରସୁଁ ବୋଲେ ଆଜି 1700 ରୁ ଷ୍ଟାର୍ଟ କରମା। ଦେଖୁନ୍, 1700 ଟଙ୍କାରୁ ଏଇଟା ଷ୍ଟାର୍ଟ ହେଇଯାଉଛେ। ଏଟା ଆସବା 1700 ଟଙ୍କାରେ। ତାର କଲର ଡିଜାଇନ ମାନେ ବି ଆସିଯିବା। ଏଟାର କଲର ଅପସନ ରେ ଆସୁଛେ ନା? ହଁ। ଏଟା ବି 1700 ଟଙ୍କା ପଡବା। ସେମ୍ 1700 ଟଙ୍କା। ଦେଖୁନ୍, 1700 ର କଲେକ୍ସନ କେତେଟା ଦେଖିଦେମା। ଏଟା ଆସି ଯାଉଛି ମଠା କଲର ରେ। ଏଇଟା ଅଛି ଗ୍ରୀନ, ରେଡ, ମଠା ସବୁ କଲର ରେ ଆସି ଯାଉଛି ନା କି? ହଁ। ବୋଟଲ ଗ୍ରୀନ ରେ। ଏଇଟା ଗୋଟେ ଦେଖୁନ୍, ଏଇଟା ଆସିଲା। ଏଇଟାର ପ୍ରାଇସ୍ ଟା? ଏଟା ଆସବା 1800 ଟଙ୍କାରେ ଆସବା। 1800 ରେ ଦେଖୁନ୍, ଏଇଟା ହଉଛି ଆଞ୍ଚଲ, ଆଉ ଏଇଟା ହଉଛି ଫୁଲ ବଡିଟା। 1800 ଟଙ୍କାରେ ଆପଣମାନଙ୍କୁ ମିଳିଯିବା। ତାର ବି କଲର ଭେରାଇଟି ମାନେ ମିଳିଯିବା। 1800 ର? 1800 ର। ଦେଖୁନ୍, ଏଇଟା 1800 ଟଙ୍କାରେ ଏଇଟା ବି ଆସି ଯାଉଛି। ଯାହାକେ ବି କେନ୍ସିଟା ଦରକାର, ଟିକ୍ ଚିହ୍ନା ମାରି କରି ହ୍ୱାଟ୍ସଆପ ରେ ପଠାବେ ବେଲେ ଆମେ ଫୁଲ ଫଟୋଟା ବି ଦେଇଦମୁ। 1800 ଟଙ୍କାରେ ଦେଖୁନ୍, 1800 ର କଲେକ୍ସନ ମାନେ ଦେଖୁନ୍, ଗଦା ଗଦା କଲେକ୍ସନ ଆସି ଯାଇଛେ, ସେମ୍ 1800 ଟଙ୍କାରେ। ଏଇଟା ଗୋଟେ, ତାର ବାଦ ଦେଖୁନ୍, ଏଇଟା ଗୋଟେ ଆସିଗଲା ହରିଣ ଡିଜାଇନ ରେ। ଏଇଟା ତ ବହୁତ ଦିନ ବାଦ ଏଇଟା ଗୋଟେ କଲେକ୍ସନ ଦେଖଲା। ଦେଖୁନ୍, ଏଟାର ପ୍ରାଇସ୍ ଟା କେତେ ରହୁଛେ? ଏଟା ଆସବା 2000 ଟଙ୍କାରେ। 2000 ଟଙ୍କାରେ। 2000 ଟଙ୍କା। ଏଇଟା ହଉଛି ଆଞ୍ଚଲ ଆଉ ଏଇଟା ଫୁଲ ବଡିଟା 2000 ଟଙ୍କା। କଲର ଅପସନ ଟେ ବି ଆସିଯିବା। ଏଇଟା ହଉଛି କଲର ଅପସନ ରେ ଦେଖୁନ୍। ଏଇଟା ଥିଲା ବ୍ଲୁ କଲର ରେ, ଏଇଟା ଆସିଗଲା ମେରୁନ କଲର ରେ, ମେରୁନ ରେ। 2000 ଟଙ୍କାରେ ଆସବା। 2000 ଟଙ୍କା ନା? ହଁ। ଏଟା ବି 2000 ଟଙ୍କାରେ ଆସବା। ଏଟା ବି 2000। ହଁ। ଦେଖୁନ୍, 2000 ଟଙ୍କାରେ ଏଇଟା ଗୋଟେ ନୂଆ ଡିଜାଇନ ଟେ, 3D pattern. ଏଇଟା ଗୋଟେ କଲେକ୍ସନ ଦେଖୁନ୍। ଏଟା ବି ହେ 2000 ଟଙ୍କାରେ ଆସବା। ସେମ୍ 2000? ସେମ୍ 2000। ଦେଖୁନ୍, 2000 ଟଙ୍କାରେ ବ୍ଲୁ କଲର ରେ ଏଇଟା ଆସିଯାଇଛି। ବ୍ଲୁ ଆଉ ରେଡ ର କମ୍ବିନେସନ। ଏଇଟା ଗୋଟେ ବର୍ଫି ଡିଜାଇନ ଉପରେ ଆସିଗଲା। ଏଟା ଆସବା 2200 ଟଙ୍କାରେ। 2200? 2200। ଦେଖୁନ୍, 2200 ଟଙ୍କାରେ ଏଇ କଲେକ୍ସନ ଟା ଆପଣମାନଙ୍କୁ ମିଳିଯିବା। ଏଇଟା ହଉଛି ଫୁଲ ବଡି ଆଉ ଏଇଟା ହଉଛି ତାର ଆଞ୍ଚଲଟା। ଏଥିରେ ବ୍ଲାଉଜ ପିସ୍ ମାନେ ନା ଆସି ନା କେଁ? ନାଇଁ, ଏକ୍ସଟ୍ରା କହିଲେ ମିଳିଯିବା, 100 ଟଙ୍କା ପଡସି। ଆଉ ଇନୁ ଡେଲିଭରି ଚାର୍ଜ ଟା କେତେ କାଣା ରହୁଛେ? 3000 ଭିତରେ 50 ଟଙ୍କା ଶିପିଂ ଚାର୍ଜ ଲାଗ୍ସି। ହଁ। ଆଉ 3000 ଉପରେ ନେଲେ ଶିପିଂ ଫ୍ରି। ଶିପିଂ ଟା ଫ୍ରି ରହୁଛେ। ହଁ। ଆଉ ଏଟା ଆସବା 2200 ଟଙ୍କାରେ। 2200 ଟଙ୍କାରେ ଆସି ଯାଉଛେ। ଏଟା ଏଟା ବି 2200 ଟଙ୍କାରେ। ଏଟା ବି 2200। ଦେଖୁନ୍, 2200 ଟଙ୍କାରେ ଏଇ କଲେକ୍ସନ ଟା ମିଳିଯିବା। ତାର ବାଦ ଏଟା ଗୋଟେ ଆସିଗଲା, ଏଟା ଅଛି ସୁମତି କଲର ଆଉ ଲାଇଟ କଲର। ଏଟା ବି 2200 ଟଙ୍କାରେ ଆସବା। ନୂଆ ନୂଆ ଡିଜାଇନ, ନୂଆ ନୂଆ କଲର ଉପରେ ଆଜି ତ ବହୁତ ସାରା କଲେକ୍ସନ ଆମେ ଦେଖମା। ଭିଡିଓ କେ ବିନା ସ୍କିପ୍ କରି କରି ଖାଲି ଫାର୍ଷ୍ଟ ରୁ ଲାଷ୍ଟ ତକ ଦେଖୁନ୍। ଏଟା ଗୋଟେ ଆସିଗଲା ହାଫ ହାଫ ରେ। ଇ କଲର କମ୍ବିନେସନ ଉପରେ ଆମର ସବସ୍କ୍ରାଇବର ମାନେ ଡିମାଣ୍ଡ କରିଥିଲେ। ଦେଖୁନ୍, ଏଟା ଗୋଟେ ବହୁତ ବଢିଆ କଲର କମ୍ବିନେସନ ଟେ ଆସିଛେ ନୂଆ ଡିଜାଇନ ରେ। ଆଉ ଏଟା ହଉଛି ତାର ଆଞ୍ଚଲଟା। ଏଟା ଆସବା 2300 ଟଙ୍କାରେ ଆସବା। 2300 ଟଙ୍କାରେ ଏଟା ଆସି ଯାଉଛେ। ଏଟା ଗୋଟେ ଏଟା ବି ହେଇ 2300 ଟଙ୍କାରେ ଆସବା। ସେମ୍ 2300? ହଁ, ସେମ୍ 2300। ଅରେଞ୍ଜ ରେ ଏଟା ମେରୁନ କଲର କମ୍ବିନେସନ 2300 ଟଙ୍କାରେ। ତାର ବାଦ ଏଟା ଗୋଟେ ଆସିଗଲା, ଦେଖୁନ୍, ଏଟା ଅଛି ବ୍ଲୁ, ଅରେଞ୍ଜ ସାଙ୍ଗେ ବ୍ଲୁ ର କମ୍ବିନେସନ ନା? ହଁ। ଆଉ ଏଇଟା ହଉଛି ତାର ଆଞ୍ଚଲଟା। ଦେଖୁନ୍, ଆଞ୍ଚଲ ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ତାର ଫୁଲ ବଡିଟା। ଏଇଟା ଆସବା 2500 ଟଙ୍କାରେ। 2500 ଟଙ୍କାରେ ଆସିଯିବା। ଏଇଟା ସବୁ ଶାଢୀର ଦାମ ମାନେ କମିଛେ। ଯାକେ ବି ଦରକାର ଜଲଦି ଜଲଦି ଅର୍ଡର କରୁନ୍ ଯେ ପାଇଯିବେ, ନାହେଲେ ନୂଆଖାଇ ଆଗକେ ଆସୁଛେ, ନୂଆଖାଇ ବେଲେ ଦାମ ବଢିଯିବା। ଏବେରୁ ଘିନି ରଖିଲେ ପୁରା କମ ପ୍ରାଇସ ରେ ପାଇଯିବେ ନା? ହଁ। ଦେଖୁନ୍। ଏ ସବୁ ଆସବା 2500 ଟଙ୍କାରେ। ଏଇଟା 2500 ଟଙ୍କାରେ ଦେଖୁନ୍। ପୁରା ବଢିଆ ବଢିଆ କଲେକ୍ସନ 2500 ଟଙ୍କାରେ ଆସି ଯାଇଛେ। ଏଇଟା ଗୋଟେ ବୋଟଲ ଗ୍ରୀନ ରେ ୟେଲୋ କଲର କମ୍ବିନେସନ, ମେରୁନ। ଏଇ 2500 ଟଙ୍କାରେ। ମେରୁନ ର ଧଡ଼ି ମୁହଁ ଅଛି, 2500 ଟଙ୍କା। ସବୁ 3000 ଭିତର କଲେକ୍ସନ ମାନେ ଦେଖୁନ୍, କେତେ ସୁନ୍ଦର ସୁନ୍ଦର ଡିଜାଇନ ଆସୁଛେ ଯେ 3000 ଭିତର କଲେକ୍ସନ ମାନେ। ଆଉ ଏଇଟା ହଉଛେ ଦେଖୁନ୍, ଏଇଟା ଗୋଟେ ଆସିଗଲା ପର୍ପଲ ପିଙ୍କ ସାଙ୍ଗେ ରେଡ ର କମ୍ବିନେସନ। ଏଇଟାର ପ୍ରାଇସ ଟା? ଏଇଟା ଆସବା 2600 ଟଙ୍କାରେ ଆସବା। 2600? 2600। ଦେଖୁନ୍, 2600 ଟଙ୍କାରେ ଏଇ କଲେକ୍ସନ ଟା ମିଲି ଯାଉଛେ। ତାର କଲର ଅପସନ ଗୋଟେ ବି ମିଲିଯିବା। ଏଇଟା ଗୋଟେ ଆସିଗଲା କଲର ଅପସନ ରେ, ଦେଖୁନ୍। ଗ୍ରୀନ ରେଡ ରେ ଆସବା ଏଟା। ରେଡ ଗ୍ରୀନ କଲର କମ୍ବିନେସନ ରେ ଏଇଟା ଆସି ଯାଇଛେ। ଏଇ 2600 ଟଙ୍କାରେ ଆସବା। 2600 ଟଙ୍କା। ଏଇଟା ଗୋଟେ କଲେକ୍ସନ ଦେଖୁନ୍, ଏଇଟା ଗୋଟେ। ଏଇ 2600 ଟଙ୍କାରେ ଆସବା। ସେମ୍ 2600? ସେମ୍ 2600। ଦେଖୁନ୍, 2600 ଟଙ୍କାରେ ଆସି ଯାଇଛେ। ଏଇଟା ଗୋଟେ ତାର ବାଦ ଆସିଗଲା ଦେଖୁନ୍ ଇଟା, ଇଟା ଅଛେ ପ୍ୟାରଟ ଗ୍ରୀନ ସାଙ୍ଗେ ଲାଇଟ କଲର କମ୍ବିନେସନ। ହେଇ 2600 ଟଙ୍କାରେ ଆସବା। ସେମ୍ 2600 ଟଙ୍କାରେ। ତାର ବାଦ ଇଟା ଗୁଟେ ଦେଖୁନ୍, ଇଟା ଅଛେ ଘର ଡିଜାଇନ ଟେରାକୋଟାରେ, ପିଙ୍କରେ ବ୍ଲୁର କମ୍ବିନେସନ। ଇ କଲର କମ୍ବିନେସନ ତ ବହୁତ ବଢ଼ିଆ ଲାଗ୍ସି ପିନ୍ଧଲେ। ଆଉ ଇଟା ହଉଛେ ତାର ଆଁଚଲଟା ସ୍ୱସ୍ତିକ ଡିଜାଇନରେ। ଆଉ ଇତାର ପ୍ରାଇସଟା? ଏଟା ଆସବା 2700 ଟଙ୍କାରେ। 2700 ଟଙ୍କାରେ। ଦେଖୁନ୍, ଇଟା ସବୁ ବହୁତ ବଢ଼ିଆ ବଢ଼ିଆ ଡିଜାଇନ ଆସିଯାଇଛେ ଆଜି, 2700 ଟଙ୍କାରେ ଆସିଯାଉଛେ। ନେକ୍ସଟ କଲେକ୍ସନ ଆମର ଦେଖୁନ୍, ରେଡ ଆଉ ଗ୍ରୀନ କଲର କମ୍ବିନେସନରେ। ଏଟା ବି ହେଇ 2700 ଟଙ୍କାରେ ଆସବା। ଏଟା ବି 2700। 2700। ଦେଖୁନ୍, ପୁତଲି ଟେରାକୋଟା ଆଉ ଘର ଡିଜାଇନରେ ଅଛେ, 2700 ଟଙ୍କାରେ। ତାର ବାଦ ଇଟା ଗୁଟେ ଦେଖୁନ୍, କପର ସଲଫେଟରେ ଇଟା ଗୁଟେ ବହୁତ ବଢ଼ିଆ କଲେକ୍ସନଟେ ଅଛେ, ସିଙ୍ଗଲ ବର୍ଡରରେ। ଆଉ ଇଟା ହଉଛେ ତାର ଆଁଚଲଟା ଦେଖୁନ୍, ଆଉ ଫୁଲ ବଡିଟା ଟିକେ ଦେଖିଦେମା। ଇଟା ହଉଛେ ଫୁଲ ବଡିଟା। ଇତାର ପ୍ରାଇସଟା? 2700 ଟଙ୍କା। 2700 ଟଙ୍କାରେ ଆସିଯିବା। ଡବଲ ବର୍ଡରରେ। Green colour combination, double border. ଏବେ ତ ବହୁତ ଡିମାଣ୍ଡ ଅଛି କି ଡବଲ ବର୍ଡର ଆନନ୍ ବୋଲି, ସବୁ ଭିଡିଓରେ କୁହା ହଉଛେ, କଷ୍ଟମର ମାନେ କହୁଛନ୍ ବହୁତ। ଦେଖୁନ୍, କମ ପ୍ରାଇସ ଉପରେ ଇଟା ଡବଲ ବର୍ଡର ଆସିଯାଇଛେ। ଆଉ ତାର ପ୍ରାଇସଟା? ଏଟା ଆସବା 2800 ଟଙ୍କାରେ। 2800 ଟଙ୍କାରେ ଆସିଯାଉଛେ। ଇଥିରେ ବ୍ଲାଉଜ ପିସ୍ ମାନେ ନା ଆସେ ନା? ନାଇଁ, ବ୍ଲାଉଜ ପିସ୍ ନାଇଁ ଆସେ ଏଥିରେ। 3000 ଭିତରର କଲେକ୍ସନ ମାନେ ଯାହା ଦେଖୁଛୁଁ, ଏଟା ବ୍ଲାଉଜ ପିସ୍ ନାଇଁ ଆସେ। ଆଉ ଏଟା ବି ଆସବା ହେଇ 2800 ଟଙ୍କାରେ। ସେମ୍ 2800 ଟଙ୍କା। ସେମ୍ 2800 ଟଙ୍କା। ତାର ବାଦ ଇଟା ଗୁଟେ ଆସିଯାଇଛେ। ଇଟା ହଉଛେ ବ୍ଲୁରେ, ଇଟା ମେରୁନ କଲର କମ୍ବିନେସନ। ଇଟାର ପ୍ରାଇସଟା? ହେଇ 2800 ଟଙ୍କା। ସେମ୍ 2800 ଟଙ୍କାରେ ଦେଖୁନ୍। ଇଟା ଗୁଟେ ସପ୍ଟା ଡିଜାଇନ, ଛୋଟ ଛୋଟ ସପ୍ଟା ଡିଜାଇନ ଅଛି। ସବୁ ଡବଲ ବର୍ଡର ମାନେ 2800 ଟଙ୍କା ଲେଖା ଆସବା। ଦେଖୁନ୍, କମ ପ୍ରାଇସ ଉପରେ ଡବଲ ବର୍ଡରର ଇଟା ବଢ଼ିଆ ବଢ଼ିଆ କଲେକ୍ସନ, କମ କମ ପ୍ରାଇସରେ ପୁରା। ଇଟା ଗୁଟେ ଆସିଗଲା ଉତ୍କଳ ଲକ୍ଷ୍ମୀ। ଏଟା ତ ସବୁବେଲେ ଆମର ଡିମାଣ୍ଡ ଥିସି। ଏ ଉତ୍କଳ ଲକ୍ଷ୍ମୀଟା। ଉତ୍କଳ ଲକ୍ଷ୍ମୀଟା। ଇଟା ହଉଛେ ଫୁଲ ବଡିଟା, ଆଉ ଇତାର ଆଁଚଲଟା ଟିକେ ଦେଖମା। ଇତାର ପ୍ରାଇସଟା କେତେ ଅଛି? 2900। 2900 ଟଙ୍କାରେ ଦେଖୁନ୍, ଉତ୍କଳ ତାର ବି କଲର ଅପସନ ମିଲିଯିବା। ଇଟା ଥିଲା ୟେଲୋ ଆଉ ବ୍ଲୁ କଲର କମ୍ବିନେସନ। ଇଟା ଅଛି ରେଡ କଲର, ଗ୍ରୀନ କଲର ଆଉ ୟେଲୋ କଲର କମ୍ବିନେସନ। 2900 ଟଙ୍କାରେ ଆସବା। 2900 ଟଙ୍କାରେ। ତାର ବାଦ ଆମେ ଦେଖମା ଇଟା ଗୁଟେ ପେପର ଡିଜାଇନରେ। ପେପର ବର୍ଡର ଉପରେ କେତେଟା କଲେକ୍ସନ ଦେଖିଦେମା। ବହୁତ ଲୋକର ଡିମାଣ୍ଡ ପେପର ବର୍ଡର ଉପରେ ବି ଥିସି। ଏଥିରେ ବ୍ଲାଉଜ ପିସ୍ ଆସବା। ପେପର ବର୍ଡରର ଯାହା ଦେଖମା ନା? ହଁ। ଇଟା ହଉଛେ ଆଁଚଲଟା, ତାର ବ୍ଲାକ୍ କଲରରେ ଆଁଚଲଟା ଅଛି ଦେଖୁନ୍। ଆଉ ଇଟା ହଉଛେ ଫୁଲ ବଡିଟା। ଆଉ ତାର ପ୍ରାଇସଟା? 2800 ଟଙ୍କା ଆସବା। 2800 ଟଙ୍କାରେ ଆସିଯାଉଛେ। ନେକ୍ସଟ କଲେକ୍ସନଟା ଆସିଗଲା ଟେରାକୋଟାରେ। ଆଉ ଏଟା ତାର କଲର ଅପସନ ଆସବା। କଲର ଅପସନରେ। ଇଟା ଥିଲା ମେରୁନ କଲରରେ, ଇଟା ଆସିଗଲା ଦେଖୁନ୍ ରାମା ଗ୍ରୀନରେ। ସେମ୍ 2800। ସେମ୍ 2800। ଇଟା ଗୁଟେ ପେପର ବର୍ଡର କଲେକ୍ସନ ଆସିଯାଇଛେ। ଏଟା ବି ହେଇ 2800 ଟଙ୍କା ଆସବା। ଇଟା ବି 2800 ଟଙ୍କାରେ ଆସିଯାଉଛେ। ମେରୁନ କଲର ଆଉ ଇଟା ଅଛି ଗ୍ରୀନ କଲର କମ୍ବିନେସନ। ଏଟା ବି 2800 ଟଙ୍କାରେ ଆସବା। ଇଟା ବି 2800। 2800। ଦେଖୁନ୍, ମଠା କଲର, ରେଡ କଲର କମ୍ବିନେସନରେ 2800 ଟଙ୍କାରେ ଆସିଗଲା। ଇଟା ଗୁଟେ ବ୍ଲୁ କଲର ଆଉ ଲାଇଟ କଲରରେ ଆସିଛେ। ଇଟା ଗୁଟେ ଦେଖୁନ୍, ଇଟା ଅଛି ରାମା ଗ୍ରୀନ ଆଉ blue colour combination, butterfly design. Butterfly design. ଇ କଲେକ୍ସନଟା ବି ବହୁତ ଚାଲସି ନା? ବହୁତ। ସବୁ ଭିଡିଓରେ ଆମର ଦେଖା ହଉଥିସି। ଏଟାର ବ୍ଲାଉଜ ପିସ୍ ବି ଆସିଯିବା। ଏଥିରେ ବ୍ଲାଉଜ ପିସ୍ ବି ଆସିଯାଉଛେ। ଆଗ ତ ତାର ରେଟଟା ଥିଲା 3500 ଥିଲା, ଏବେ 3300 ଅଛି। ଏଇଟା 3300 ଟଙ୍କାରେ ଆପଣମାନଙ୍କୁ ମିଳିଯିବା ଏଇ ବ୍ଲାଉଜ ପିସ୍ ବି ଆସିଯିବା। ଏଥିରେ ବ୍ଲାଉଜ ପିସ୍ ବି ଆସିଯାଉଛେ। ଏଟା ବି ହେଇ 3300ରେ ଆସବା। ଏଇଟା ବି 3300 ଟଙ୍କାରେ ଅଛେ। ଦେଖୁନ୍, 3D ପ୍ୟାଟର୍ନ ଉପରେ। ଏଟା ବି ହେଇ 3300ରେ ଆସବା। ସେମ୍ 3300। ସେମ୍ 3300। ପ୍ରାଇସ୍ ଦେଖୁନ୍ କେତେ କମ୍ କମ୍ ପ୍ରାଇସ୍ ବି ଆସିଯିବା ଏଥିରେ। 3300 ଟଙ୍କାରେ ବ୍ଲାଉଜ ପିସ୍ ବି ଆସିଯାଉଛେ। ଏଟା ଗୋଟେ ଦେଖୁନ୍ ସପ୍ଟାରେ। ଏଇଟା ଗୋଟେ ମସ୍ତ ଲାଗୁଛେ ଦେଖୁନ୍। ତାର ଧଡ଼ିର ବି କାମ ଦେଖୁନ୍, ପୁରା ୟୁନିକ୍ ହେଇଛେ। ଦେଖୁନ୍, ବର୍ଡରର କାମ ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେ, କେତେ ୟୁନିକ୍ ଡିଜାଇନ ଅଛେ, ଆଉ ବଡିର ଡିଜାଇନ ବି ପୁରା ୟୁନିକ୍ ଅଛେ। କମ୍ ପ୍ରାଇସ୍ ଉପରେ ଏଇଟା ଗୋଟେ ଦେଖୁନ୍ କେତେ ସୁନ୍ଦର ଡିଜାଇନଟେ ଅଛେ ଯେ। ଆଉ ତାର ପ୍ରାଇସଟା? 3500। 3500 ଟଙ୍କାରେ ଡବଲ ବର୍ଡରର ଆଁଚଲଟା ଦେଇଛେ। ଏଇଟା ଆସବା ନବକୋଠି ଶାଢୀ। ନବକୋଠି ପଲେଇ ଆସଲା ଦେଖୁନ୍। ନବକୋଠିର ବି ଡିମାଣ୍ଡ ବହୁତ ଅଛେ ନାଇଁ କି? ହଁ। ଏଇଟା ହଉଛି ଆଁଚଲଟା, ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଫୁଲ ବଡିଟା। ଏଇଟା ଆସବା 3200ରେ ଆସବା। 3200 ଟଙ୍କାରେ ନବକୋଠି ପଲେଇ ଆସଲା ଦେଖୁନ୍। କଲର ଅପସନ ମାନେ ବି ମିଲିଯିବା। କମ୍ କମ୍ ପ୍ରାଇସରେ ନବକୋଠିର କେତେ ସୁନ୍ଦର ସୁନ୍ଦର କଲର ଅପସନ ଅଛି ଦେଖୁନ୍। ଏଇଟା ହଉଛି, ଏଇଟା କପର ସଲଫେଟ କଲର, ଗୋଟେ ରେଡ କଲରରେ ଅଛି, ଏଇଟା ଗୋଟେ ଅରେଞ୍ଜ କଲରରେ ଆସିଗଲା, ଅରେଞ୍ଜ ବ୍ଲାକରେ ଦେଖୁନ୍। ଯେନ୍ଟା ଆପଣମାନଙ୍କୁ ଭଲ ଲାଗୁଛେ, ସ୍କ୍ରିନଶଟ ନେଇକରି ହ୍ୱାଟ୍ସଆପ ନମ୍ବର ଯେନ୍ ସ୍କ୍ରିନରେ ଫ୍ଲାସ୍ ହଉଛି, ପଠେଇଦେଲେ ଫୁଲ ଶାଢୀର ଫଟୋଟା ମିଲିଯିବା। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ହଉଛି ଡବଲ କଲରରେ, ମଝିରେ ପଟା ଡିଜାଇନ ଅଛି, ଆଉ ଏଇଟା ହଉଛି ତାର ଆଁଚଲଟା, ଡବଲ ବର୍ଡର ମିତାଲ ଆଁଚଲ ଅଛି। ଆଉ ଫୁଲ ବଡିଟା ଟିକେ ଦେଖମା, ଏଥିରେ ବି ବ୍ଲାଉଜ ପିସ୍ ଆସି ଯାଉଛି ନା? ବ୍ଲାଉଜ ପିସ୍ ଆସବା ଏଥିରେ। ଆଉ ତାର ପ୍ରାଇସଟା କେତେ ରହୁଛି? 4000 ଟଙ୍କା। 4000 ଟଙ୍କା। ଏଇଟା ଗୋଟେ ରାମା ଗ୍ରୀନରେ ଦେଖୁନ୍, ରାମା green, black colour, blue colour ଅଛି। ଏଇଟା ଅଛି ବର୍ଫି ଡିଜାଇନ ଉପରେ ଅଛି ନା? ହଁ। ଆଉ ଏଇଟା ହଉଛେ ଫୁଲ ବଡିଟା, ଦେଖିଦଉନ୍। ଏଇଟା ବି ଆସବା ଏଇ 4000 ଟଙ୍କାରେ। 4000 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ରେଡ୍ ଗ୍ରୀନ ରେ। ଇତାର ଫୁଲ ବଡିଟା ଟିକେ ଦେଖୁନ୍। ଏଇଟା ଅଛି ସପ୍ଟା ଡିଜାଇନ, ବାନ୍ଧ ସପ୍ଟା ଅଛି ଚାର ଲାଇନ ପୁରା। ଆଉ ଏଇଟା ହଉଛି ଆଞ୍ଚଲଟା ସ୍ୱସ୍ତିକ ଡିଜାଇନ ରେ। ପ୍ରାଇସ୍ ଟା? 3500। 3500 ଟଙ୍କାରେ ଆସି ଯାଉଛେ। ନେକ୍ସଟ କଲେକ୍ସନ ଆମର ଦେଖିଦେମା, ଦେଖୁନ୍। ଏଟା ତାର କଲର ଅପସନ ରେ ଆସିଯିବା। ଏଟା କଲର ଅପସନ ରେ ଆସି ଯାଉଛେ। ଏଟା ହଉଛେ ଫୁଲ ବଡିଟା, ତାର ପ୍ରାଇସ୍ ଟା ସେମ୍ ରହୁଛେ ନା? ସେମ୍ ରହିବା। 3200। ହଁ। ଏଇଟା ଗୋଟେ ଦେଖୁନ୍, କୋଣାର୍କ ଥିମ୍ ଉପରେ। କୋଣାର୍କ ଥିମ୍ ଉପରେ ବି କଲେକ୍ସନ ମାନେ ତ ବହୁତ ବଢିଆ ଲାଗ୍ସି। ଏଇଟା ହଉଛେ ତାର ଫୁଲ ବଡି, ଏଇଟା ଦେଖୁନ୍, ଆଞ୍ଚଲଟା ଫାର୍ଷ୍ଟ ଦେଖିଦଉନ୍। ଏଟା ମାଛ ଡିଜାଇନ ଆଉ ଚକ୍ର ଡିଜାଇନ ରେ ଅଛେ। ଏଟାର ବଡି ସାଇଡ୍ ଆସବା। ଆଉ ତାର ପ୍ରାଇସ୍ ଟା? 4000 ଟଙ୍କା ଆସବା। 4000 ଟଙ୍କାରେ ଆସି ଯାଉଛେ। ଆପଣ ମାନେ ଏବେରୁ ଘିନି ରଖୁନ୍, ଆପଣ ମାନଙ୍କୁ ବହୁତ କମ କମ ପ୍ରାଇସ୍ ରେ ବଢିଆ ବଢିଆ ଡିଜାଇନ ମାନେ ପୁରା ମିଳିଯିବା। ଏଇଟା ଗୋଟେ, ଏଇ ଡିଜାଇନ ଟା ଯେତେ ଆନଲେ ବି ନାଇଁ ପୁରେଇ ପାରୁ, ବହୁତ ଚଲସି, ବହୁତ ଡିମାଣ୍ଡିଂ କଲେକ୍ସନ ଏଇଟା। ଏଇଟା ଆଉ ସାଇନିଂ ବି ବହୁତ ଆସି ତାର। ଦେଖୁନ୍, ପୁରା ଡବଲ ସାଇନିଂ ଆଉଛେ ନାଇଁ କି? ବ୍ଲାଉଜ ପିସ୍ ବି ଆସିଯିବା। ହଁ। ଆଉ ତାର ପ୍ରାଇସ୍ ଟା? 4000 ଟଙ୍କା ଆସବା। 4000 ଟଙ୍କା। ଏଟା ତାର କଲର ଅପସନ ରେ ଆସିଯିବା। ଏଇଟା ହଉଛି ସୁମତି କଲର ରେ। ହଁ। ଦେଖୁନ୍, ଏଇଟା ଥିଲା ଗ୍ରୀନ କଲର ରେ, ଏଇଟା ସୁମତି କଲର ରେ ଆସିଗଲା, 4000 ଟଙ୍କା। ଏ coffee colour, red colour combination ରେ, ଏଇଟା ବି ଛୋଟ ଛୋଟ ଲାଇନ ସପ୍ଟା ଦେଇ ଦେଇଛେ ଏଇଟା। ଦେଖୁନ୍, ଇନୁ ଛଅ ଲାଇନ ଅଛି। ଆଉ ଏଇଟା ହଉଛି ଆଞ୍ଚଲଟା ଝୁଟି କଲର ଡିଜାଇନ ଅଛି। ଆଉ ବହୁତ ବଡ ଆଞ୍ଚଲ ବି ଦେଇଛେ। ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ପ୍ରାଇସ୍ ଟା କେତେ ରହୁଛେ? 4500। 4500 ଟଙ୍କାରେ। ଏଇଟା ଭିଲେଜ ଥିମ୍ ଉପରେ କଲେକ୍ସନ ଟା ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ଇ କଲେକ୍ସନ ଟା ବି ତ ବହୁତ ଚାଲସି। ଇତାର ବି କଲର ଅପସନ ମାନେ ମିଲି ଯାଏସି ନାଇଁ କେଁ? ହଁ, ଆମର ପାଖେ ଏବେ ତ ଗୁଟେ ହି ପିସ୍ ଅଛି। ଇ ବ୍ଲୁ କଲର ରେ। ହଁ। ଆଉ ଗୁଟେ, ଆଉ ଯୁଡେ ତାର କଲର ଅପସନ ମାନେ ଆସି ସରି ଯାଇଛେ। ହଁ। ଆଉ ତାର ପ୍ରାଇସ୍ ଟା? 4500। 4500 ଟଙ୍କାରେ। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଅଛି ଟେରାକୋଟା ଡିଜାଇନ ରେ। ଟେରାକୋଟା, ରାଉଣ୍ଡ ଟେରାକୋଟାରେ ନା? ହଁ। ଏଇଟା ହଉଛି ତାର ଆଞ୍ଚଲଟା। ଏଇଟା। ଆଉ ଏଇଟା ହଉଛି ଫୁଲ ବଡି। ଆଉ ତାର ପ୍ରାଇସ୍ ଟା? 4500 ଟଙ୍କା ଆସବା। 4500 ଟଙ୍କାରେ ଆସି ଯାଉଛେ। ନେକ୍ସଟ କଲେକ୍ସନ ଆମେ ଦେଖିଦେମା ଏଇଟା। ଦେଖୁନ୍, ପିଙ୍କ କଲର ରେ ବ୍ଲୁ ର କମ୍ବିନେସନ। ଏଇଟା ହଉଛି ତାର ଆଞ୍ଚଲଟା ବ୍ଲୁ କଲର ରେ ଅଛି ନା? ହଁ। ଆଉ ଏଇଟା ହଉଛି ତାର ବର୍ଡର ଟା ବି ପାଟ ବର୍ଡର ରେ ହେଇଛେ। ସାଇନିଂ ବର୍ଡର, ପୁରା ସିଲ୍କ ବର୍ଡର ରେ ଅଛି। ତାର ପ୍ରାଇସ୍ ଟା 4800 ଟଙ୍କା। 4800 ରେ। ହଁ, ଦେଖୁନ୍, ତାର କଲର ଅପସନ ବି ମିଲିଯିବା। ସିଙ୍ଗଲ ବର୍ଡର, ଏଇଟା ସିଙ୍ଗଲ ସପ୍ଟା ବି ଦେଇ ଦଉଛି, ଦେଖୁନ୍। ତଲେ ସପ୍ଟାରେ ଆସବା। ଦେଖୁନ୍, କମ ପ୍ରାଇସ୍ ରେ ଲେଟେଷ୍ଟ କଲେକ୍ସନ ମାନେ ପୁରା ଆସିଛେ। ଏଇଟା ଗୋଟେ ଦେଖୁନ୍, ପେରେ ପେରେ ଡିଜାଇନ। ଏଇଟା ପେରେ ପେରେ ଡିଜାଇନ ରେ ଅଛି, ଡବଲ କଲର ଉପରେ। ଏଇଟା ହଉଛି ଆଞ୍ଚଲଟା ତାର, ଆଉ ଏଇଟା ହଉଛି ଫୁଲ ବଡିଟା। ଏଇଟାର ପ୍ରାଇସ୍ ଟା କେତେ ଅଛି? 4800। 4800। ଦେଖୁନ୍, ସେମ୍ 4800 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ବକ୍ସ ପ୍ୟାଟର୍ନ ଉପରେ ଦେଖୁନ୍, ବକ୍ସ ପ୍ୟାଟର୍ନ ରେ ଯୋଡ଼ି ଶଙ୍ଖରେ ଅଛି। ଏଇଟା ହଉଛି ଆଞ୍ଚଲଟା। ଆଞ୍ଚଲ ସାଇଡ୍ ଟା ଦେଖୁନ୍। କେତେ ବଡ ଆଞ୍ଚଲ ଦେଇଛେ, ଦେଖୁନ୍ କେନ୍ତା ମସ୍ତ ଅଛି ଇଏ। ଆଉ ଏଇଟା ହଉଛି ତାର ଫୁଲ ବଡିଟା। ଏଟା ବି ହେଇ 5000 ଟଙ୍କାରେ ଆସବା। 5000 ଟଙ୍କାରେ ଆସି ଯାଉଛେ। ଏଇଟା ବି ପେରେ ପେରେ ଡିଜାଇନ ରେ ଅଛି ନା? ହଁ। ଏଇଟା ଧଡ଼ି ସପ୍ଟା କାମ ହେଇଛେ। ଦେଖୁନ୍, ଆଉ ଫୁଲ ବଡିରେ ବି ଏଇଟା ସପ୍ଟା ଅଛି। ଏଇଟା ହଉଛି ଆଞ୍ଚଲ, ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛି ଫୁଲ ବଡି, ଗୁଟେ ସପ୍ଟା ଗୁଟେ ବାନ୍ଧ ଅଛି, ଦେଖୁନ୍। ଏଟା ଆସବା 5800 ଟଙ୍କା। 5800 ଟଙ୍କାରେ ଆସି ଯାଉଛେ, ଚନ୍ଦନ କଲର ରେ, ମଠା କଲର। ଚଉଡ଼ା ବର୍ଡରରେ ଆସବା। ଏଇଟା ପ୍ରାଇସ୍ ଟା କେତେ ରହୁଛେ ଏଟା? 5200 ଆସବା। 5200 ଟଙ୍କା। ଏଇ ଚଉଡ଼ା ବର୍ଡର ରେ ଦେଖୁନ୍ କେତେ ବଢିଆ କଲେକ୍ସନ ଟେ। ଯାହାକେ ଭଲ ଲାଗୁଛେ ଜଲଦି ଜଲଦି ବୁକିଂ କରୁନ୍। ଏଇଟା ସିଙ୍ଗଲ ପିସ୍ ଅଛି କେ? ହଁ, ସିଙ୍ଗଲ ପିସ୍ ଅଛି। ଦେଖୁନ୍, ଏଇଟା ତ ସିଙ୍ଗଲ ପିସ୍ ଅଛି, ଜଲଦି ଜଲଦି ବୁକିଂ କରୁନ୍, ବହୁତ ବଢିଆ କଲେକ୍ସନ ଟେ। ଏଇଟା ଗୋଟେ ଆସିଗଲା ଦେଖୁନ୍, ନର୍ତ୍ତକୀ ଡିଜାଇନ। ଏଟା ବି ଚଉଡ଼ା ବର୍ଡର ରେ ଆସବା। ଆଜିକାଲି ତ ଚଉଡ଼ା ବର୍ଡର ବି ବହୁତ ଚାଲିଛି ନା? ବହୁତ ଚଲୁଛି ଏବେ। ଏଇଟା ହଉଛି ଆଞ୍ଚଲଟା ତାର, ଆଉ ଏଇଟା ହଉଛି ଫୁଲ ବଡିଟା। ନର୍ତ୍ତକୀ ମାନେ ଡାନ୍ସ କଲା ଡିଜାଇନ ଅଛି ଦେଖୁନ୍। ଆଉ ତାର ପ୍ରାଇସ୍ ଟା? ଏଟାର 5500 ଅଛି। 5500 ଟଙ୍କାରେ। ମିଲନ ସପ୍ଟା ଉପରେ ଏଇଟା ଗୋଟେ କଲେକ୍ସନ ଆସିଯାଇଛି। ଏଇଟା ହଉଛି ମିଲନ ସପ୍ଟାରେ ତ ବ୍ଲାଉଜ ପିସ୍ ନାଇଁ ଆସେ କମ ଦାମ ରେ। ଲେକିନ ଏଟାର ପ୍ରାଇସ୍ ବି କମ ଅଛି। ହଁ। ଆଉ ବ୍ଲାଉଜ ପିସ୍ ବି ଆସିଯିବା ଏଥିରେ। ବ୍ଲାଉଜ ପିସ୍ ବି ଆସି ଯାଉଛି। ହଁ। ମାତ୍ର 6500 ଅଛି ଏଟା। 6500 ଟଙ୍କାରେ ମିଲନ ସପ୍ଟାର କଲେକ୍ସନ ଟି ଦେଖୁନ୍। ଏଇଟା ଗୋଟେ ବି ମିଲନ ସପ୍ଟାରେ ଆସିଯାଇଛି। ମିଲନ ସପ୍ଟାର ଇହାନି କେତେଟା କଲେକ୍ସନ ଦେଖିଦେମା। ଯାହାକେ ମିଲନ ସପ୍ଟା ଭଲ ଲାଗୁଛେ, ଦେଖୁନ୍ କେତେ ସୁନ୍ଦର ସୁନ୍ଦର ଡିଜାଇନ ଆସିଛି ଯେ ମିଲନ ସପ୍ଟା ଉପରେ, ଆପଣ ମାନେ ନେଇ ପାରବେ। ଏଟାର ପ୍ରାଇସ୍ ଟା? ଏଟା ଆସବା 6800 ରେ। 6800 ଟଙ୍କା। ଇତାର ପ୍ରାଇସ୍ ଟା କେତେ ଅଛି? 6800 ଅଛି। 6800 ଟଙ୍କା। ଏଇଟା ଗୋଟେ ଦେଖୁନ୍ ମିଲନ ସପ୍ଟାର କଲେକ୍ସନ ଟେ। ଏଇଟା ବି ସପ୍ଟା ଡିଜାଇନ ଉପରେ ଅଛି ନା? ହଁ। ଏଇଟା ହଉଛି ଆଞ୍ଚଲଟା ତାର ମୟୂର ଡିଜାଇନ ରେ। ଆଉ ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସ୍ ଟା? 8200। ଏଇଟା 8200 ଟଙ୍କା। ଦେଖୁନ୍, ଏଇଟା କେନ୍ତା କାମ ହେଇଛି ଯେ ମୁଇଁ ଆପଣଙ୍କୁ ଜୁମ୍ କରିକି ଦେଖେଇ ଦଉଛେ। ଦେଖୁନ୍, କେତେ ସୁନ୍ଦର କାମ ହେଇଛି ମିଲନ ସପ୍ଟା ଉପରେ। ଇଟା ଗୋଟେ ଇଟା ଗୋଟେ ପ୍ଲେନ ରେ ଆସବା। ଇଟା ପୁରା ପାଟ ପିନ୍ଧଲା ମିତା ଲାଗବା ଦେଖୁନ୍, ପୁରା ପାଟ ଡିଜାଇନ ଅଛି। ଆଁଚଲ ବି ଦେଖୁନ୍ କେତେ ସୁନ୍ଦର ବନେଇଛେ। ଡବଲ ମୟୂରରେ ଅଛି। ଆଉ ଏଇଟା ହଉଛି ଫୁଲ ବଡିଟା। ଏଇଟା ପ୍ରାଇସ୍ ଟା? 6500। 6500 ଟଙ୍କାରେ ଅଛି। ନେକ୍ସଟ କଲେକ୍ସନ ଆମେ ଦେଖିଦେମା। ଦେଖୁନ୍, ଏଇଟା ଗୋଟେ। ଏଟା ବି ଗୋଟେ ବକ୍ସ ପ୍ୟାଟର୍ନ ରେ ଆସବା। ଏଇଟା ଅଛି ବକ୍ସ ପ୍ୟାଟର୍ନ ଉପରେ ମିଲନ ସପ୍ତାର କଲେକ୍ସନ ଟେ। ଏଇଟା ହଉଛି ତାର ଆଁଚଲଟା, ବଡ ଆଁଚଲ ପୁରା ଦଉଛି। ଆଉ ତାର ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଏଇଟା ଅଛି କୃଷ୍ଣ ମହାପ୍ରଭୁଙ୍କ ଡିଜାଇନ ଅଛି ନା? ହଁ। ଆଉ ତାର ପ୍ରାଇସ୍ ଟା? 6500। କେତେ? 6500। 6500 ରେ ପୁରା ଲେଟେଷ୍ଟ କଲେକ୍ସନ ଟେ। ଦେଖୁନ୍, ଏଇଟା ଗୋଟେ ବଢିଆ ଡିଜାଇନ ରେ ଅଛି। କଲେକ୍ସନ ଦେଖୁନ୍, ଆପଣଙ୍କୁ କେନ୍ତା ଲାଗୁଛି? ଏଇଟା ବି ମିଲନ ସପ୍ତାରେ ଅଛି। ଏଇଟା ବି ମିଲନ ସପ୍ତାରେ। ହଁ। ଦେଖୁନ୍, ମିଲନ ସପ୍ତାରେ। ଦେଖୁନ୍, କେତେ ସୁନ୍ଦର। ବହୁତ ପୁରା ବଢିଆ କଲେକ୍ସନ ଟେ, ଡିଜାଇନର କଲେକ୍ସନ ଭିତରେ ଲାଗୁଛେ। ଏଇଟା ଆସବା 5500 ରେ। 5500 ରେ ଦେଖୁନ୍, ମିଲନ ସପ୍ତା 5500 ରେ। ଏତେ କମ ରେଟ ରେ ତ ଆପଣ ମାନେ ମିଲନ ସପ୍ତାର କେନ୍ସିନୁ ବି ପାଇ ନା ପାରନ୍ କଲେକ୍ସନ ମାନେ। ଏଇଟା ଗୋଟେ ନେକ୍ସଟ କଲେକ୍ସନ ଆସିଗଲା ଦେଖୁନ୍। ବକ୍ସ ପ୍ୟାଟର୍ନ ରେ ଆସବା ଏଇଟା ବି। ଆଁଚଲଟା ଦେଖୁନ୍। ଏଇଟା ହଉଛି ଆଁଚଲଟା, ଆଉ ଏଇଟା ହଉଛି ଏଥିରେ ବି ବ୍ଲାଉଜ ପିସ୍ ଆସିଯିବା। ଆଉ ଏଇଟା ପଡବା 7200 ଟଙ୍କା। 7200 ଟଙ୍କାରେ ଆସିଯାଉଛି। ସିଙ୍ଗଲ ସପ୍ତା, ଡବଲ ବର୍ଡର ସିଙ୍ଗଲ ସପ୍ତା। ଦେଖୁନ୍, ଏଇଟା ହଉଛି green colour, red colour combination. ଆଁଚଲଟା ଦେଖୁନ୍, ସିଙ୍ଗଲ ମୟୂରରେ ଆଁଚଲଟା ଅଛି। ଆଉ ଇତାର ପ୍ରାଇସ୍ ଟା କେତେ ଅଛି? ଏଟା ଆସବା 6700 ଟଙ୍କା। 6700 ଟଙ୍କାରେ ଆସିଯିବା। ଛଅ ଧଡ଼ିରେ ଆସବା ସିଙ୍ଗଲ ସପ୍ତାରେ। ଛଅ ବର୍ଡର ସିଙ୍ଗଲ ସପ୍ତା। ଏଇଟା ହଉଛି ଆଁଚଲଟା ଗ୍ରୀନ କଲର ରେ, ଆଉ ଏଇଟା ହଉଛି ୟେଲୋ କଲର ରେ ଅଛି ଫୁଲ ବଡିଟା। ଏଟାର ପ୍ରାଇସ୍? 6800। 6800 ଟଙ୍କା। ଦେଖୁନ୍। ଏଟା ବି ହେଇ 6800 ଟଙ୍କାରେ ଆସବା। ସେମ୍ 6800। ହଁ। ଦେଖୁନ୍, ଗମଲା ଡିଜାଇନ ଅଛି 6800 ଟଙ୍କାରେ। ଏଇଟା ଅଛି ସାଇନିଂ କଲର ଅଛି ନା? ହଁ, ରାମା ଗ୍ରୀନ କଲର। ଏଇଟା ହଉଛି ଫୁଲ ଆଁଚଲଟା, 6800। ଏଇଟା ଗୋଟେ ଦେଖୁନ୍, ସପ୍ତା ଡିଜାଇନ ଅଛି। ଏଇଟା ବି ସପ୍ତା ଅଛି, ବାକି ତିନ୍ ଧାଡ଼ି ସପ୍ତା ଅଛି ଏଇଟା ଦେଖୁନ୍। ଆଉ ତାର ଆଁଚଲଟା ଫାର୍ଷ୍ଟ ଦେଖିଦେମା, ରେଡ କଲର ରେ ଆଁଚଲଟା ଆସିଯିବା। ଆଉ ଫୁଲ ବଡିଟା ଟିକେ ଦେଖୁନ୍। ତାର ବ୍ଲାଉଜ ରେ ବି ୱାର୍କ, ଏମିତି ୱାର୍କ ଆସିଯିବା। ଆଉ ଏଇଟା ଫୁଲ ବ୍ଲାଉଜ ପିସ୍ ୱାର୍କ ଅଛି। ହଁ। ଆଉ ଏଟାର ଫୁଲ ବଡିଟା ଟିକେ ଦେଖୁନ୍। ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସ୍ ଟା? 6500। 6500 ଟଙ୍କା। ନେକ୍ସଟ କଲେକ୍ସନ ଆମର ଆସିଯାଇଛି ଦେଖୁନ୍। ଏଟା ଗୋଟେ ଷ୍ଟ୍ରବେରୀ ଡିଜାଇନ ରେ ଆସବା, ଚଉଡ଼ା ବର୍ଡର ରେ। ଚଉଡ଼ା ବର୍ଡର ରେ ଷ୍ଟ୍ରବେରୀ ଡିଜାଇନ। ଆଉ ଏଇଟା ହଉଛି ତାର ଆଁଚଲଟା ଦେଖିଦଉନ୍। ପୁରା ଛୋଟ ଛୋଟ କାମ ହେଇଛେ, ବାରିକ କାମ ହେଇଛେ। ଏଟା ତାର ବ୍ଲାଉଜ ପିସ୍ ଆସିଯିବା। ବ୍ଲାଉଜ ପିସ୍ ରେ ବି ଷ୍ଟ୍ରବେରୀ ଆଉ ବଡି ରେ ବି ଷ୍ଟ୍ରବେରୀ। ହଁ। ଆଉ ଏଟାର ଫୁଲ ବଡିଟା ଦେଖମା। କେତେ ଏଟା? ଏଟାର ପ୍ରାଇସ୍ ଟା? ଏଟା ଆସବା 7000 ଟଙ୍କା। 7000 ଟଙ୍କାରେ ଆସିଯାଉଛି। ଲାଇଟ କଲର ଯାହାକେ ପସନ୍ଦ, ଏଇଟା ଗୋଟେ ବେଷ୍ଟ କଲେକ୍ସନ ଟେ ଅଛି। ଏଇଟା ଅଛି ଲାଇଟ ମେହେନ୍ଦି କଲର ରେ। ଦେଖୁନ୍, ଆଁଚଲଟା ଅଛି, ଆଉ ଫୁଲ ବଡିଟା ଟିକେ ଦେଖମା। ଦେଖୁନ୍। ଏଟା ବି ଏଇ 6800 ଟଙ୍କାରେ ଆସବା। 6800 ଟଙ୍କାରେ ଏଇଟା ଆସିଯାଉଛି, ସିଙ୍ଗଲ ସପ୍ତା ନା? ହଁ। ତାର ବାଦ ଦେଖମା, ଏଇଟା ଗୋଟେ କଲେକ୍ସନ ଦେଖୁନ୍। ଡବଲ ସପ୍ତାରେ ଆସବା ଏଇଟା। ଡବଲ ସପ୍ତାରେ ପର୍ପଲ ପିଙ୍କ ରେ ଅଛି ଦେଖୁନ୍। ଏଇଟା ହଉଛି ତାର ଆଁଚଲଟା, ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛି ଫୁଲ ବଡି। ଏଟାର ପ୍ରାଇସ୍ ଟା? 7800। 7800 ଟଙ୍କାରେ। ମେହେନ୍ଦି କଲର ରେ ଦେଖୁନ୍, ମେହେନ୍ଦି କଲର ରେ ଆସିଗଲା। ଡବଲ ସପ୍ତାରେ ଆସବା। ଆଉ ପୁରା ଛୋଟ ଛୋଟ କାମ ହେଇଛେ ଏଥିରେ। ଆଁଚଲଟା ଦେଖୁନ୍, ତାର ଝୁଟି କାମ ଅଛି। ଆଉ ଏଇଟା ହଉଛି ଫୁଲ ବଡି। ଏଟାର ପ୍ରାଇସ୍ ଟା? 6500। 6500। ଦେଖୁନ୍, ଏଥିରେ ଛୋଟ ଛୋଟ ଏଟା ବତି ଡିଜାଇନ ଅଛି, ଦେଖୁନ୍, ଦୀପ ଡିଜାଇନ ରେ ଅଛି। ଏଇଟା ଗୋଟେ ଦେଖମା, ଏଇଟା ଅଛି ଡବଲ ସପ୍ତା। ଏଇଟା ଆଠ ବର୍ଡର ରେ ନେ? ହଁ, ଆଠଟା ବର୍ଡର ରେ ଅଛି ଏଟା। ଆଠ ବର୍ଡର ରେ ଏଇଟା ଡବଲ ସପ୍ତା। ଏଇଟା ହଉଛି ଆଁଚଲଟା, ବୋଇତ ଡିଜାଇନ ରେ ଆଁଚଲ ଅଛି। ହଁ। ଆଉ ଫୁଲ ବଡିଟା ଟିକେ ଦେଖମା, ଏଇଟା ହଉଛି ଦେଖୁନ୍ ତାର ଫୁଲ ବଡି। ଏଇଟା ପ୍ରାଇସ୍ ଟା କେତେ ରହୁଛି? 8200। 8200 ଟଙ୍କାରେ। ଇନୁ ତ ଦେଖୁନ୍, ଏନ୍ତା ବହୁତ ସାରା କଲେକ୍ସନ ଅଛି। ଆପଣ ମାନେ ଯଦି ଏଇଟା ଗୋଟେ ଷ୍ଟାର ସପ୍ତାରେ ଭିଜିଟ କରବେ, ଆପଣଙ୍କୁ ବହୁତ ବଢିଆ ବଢିଆ କଲେକ୍ସନ ମିଳିଯିବା। ଏଇଟା ହଉଛି ଦେଖୁନ୍, ଏଇଟା ଗୋଟେ କଲେକ୍ସନ ଆସିଯାଇଛି, ଆଁଚଲଟା ଏଇଟା, ଆଉ ଷ୍ଟାର ସପ୍ତାରେ ଆସବା ଏଇଟା। ଷ୍ଟାର ସପ୍ତାରେ। ଏଟାର ପ୍ରାଇସ୍ ଟା? ତାର ପ୍ରାଇସ୍ ଟା 8000 ଟଙ୍କା ଆସବା। 8000 ଟଙ୍କାରେ ଡବଲ ସପ୍ତା ଅଛି ନେ? ହଁ। ଗୋଟେ ଷ୍ଟାର ସପ୍ତା ଅଛି, ଆଉ ଏଇଟା ଗୋଟେ ୟୁନିକ୍ ଡିଜାଇନ ସପ୍ତାଟେ ଅଛି ଦେଖୁନ୍। ନେକ୍ସଟ କଲେକ୍ସନ ଆମର ଆସିଯାଇଛି। ଏଇଟା ବି ଆଠଟା ବର୍ଡର ରେ ଆସବା। ଆଠ ବର୍ଡର ରେ। ଏଇଟା ହଉଛି ତାର ଆଁଚଲଟା ଚକ୍ର ଡିଜାଇନ ରେ ଅଛି। ଆଉ ଫୁଲ ବଡିଟା ଟିକେ ଦେଖମା, ଏଇଟା ହଉଛି ଫୁଲ ବଡି। ଏଟା ପ୍ରାଇସ୍? 7000 ଟଙ୍କାରେ। 7000 ଟଙ୍କାରେ ଆସିଯାଇଛେ। ସପ୍ତା ଡିଜାଇନ ଦେଖୁନ୍, କେତେ ଲେଟେଷ୍ଟ କଲେକ୍ସନ ଡିଜାଇନ ଏଇଟା ସପ୍ତାର। ଏଇଟା ଗୋଟେ ସପ୍ତାର ଲେଟେଷ୍ଟ କଲେକ୍ସନ ଆସିଯାଇଛେ। ଏଇଟା ହଉଛି ଫୁଲ ବଡିଟା, ଆଉ ଏଇଟା ହଉଛି ତାର ଆଁଚଲଟା। ଆଁଚଲ ବି ପୁରା ୟୁନିକ୍ ଡିଜାଇନ ଅଛି। 8200 ଟଙ୍କା ଆସବା। 8200 ଟଙ୍କାରେ ଆସୁଛେ। ଇନୁ ବି ଦେଖୁନ୍, ଇନୁ ବି ବହୁତ ସାରା କଲେକ୍ସନ ଲଗା ହେଇଛେ। ଆପଣଙ୍କୁ ଯେନ୍ ବି କଲେକ୍ସନ ଭଲ ଲାଗୁଛେ, ସ୍କ୍ରିନଶଟ ମାରିକରି ହ୍ୱାଟ୍ସଆପ ନମ୍ବର ଯେନ୍ ସ୍କ୍ରିନ ରେ ଫ୍ଲାସ୍ ହଉଛେ, ଇନୁ ପଠେଇଦେଲେ ଫୁଲ ଶାଢ଼ୀର ଫଟୋଟା, ପ୍ରାଇସଟା ମେନସନ କରିଦେବେ। ଏଇଟା ଗୁଟେ ଦେଖୁନ୍, ଏଇଟା ବି ଆଠ ବର୍ଡର ରେ ଆସିଗଲା। ଏଇଟା ହଉଛି ଆଁଚଲଟା ମୟୂର ଡିଜାଇନ ରେ। ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଏଇଟା ଆସବା 7800 ଟଙ୍କାରେ। 7800 ଟଙ୍କାରେ। ଏଥିରେ ବି ଉପରେ ବି ସପ୍ଟା ଅଛି, ତଲେ ବି ସପ୍ଟା ଅଛି ଦେଖୁନ୍। ଆଉ ଏଟାର କଲେକ୍ସନଟା ଦେଖୁନ୍, ପୁରା ଡିଜାଇନର କଲେକ୍ସନ ଏଟା ଲାଗୁଛେ, କାମ ବି ପୁରା ବହୁତ ବଢିଆ ହେଇଛେ। ନେକ୍ସଟ କଲେକ୍ସନ ଆମର ଆସିଛେ ଦେଖୁନ୍। ଷ୍ଟାର ସପ୍ଟାରେ ଆସବା। ଚାର ଲାଇନ ସପ୍ଟା ଅଛି ନା? ହଁ। ଏଇଟା ହଉଛି ଆଁଚଲଟା, ଝୁଣ୍ଟି ଡିଜାଇନ ରେ ଅଛି। କେତେ ଏଇଟା? ଆଉ ଫୁଲ ବଡିଟା ଟିକେ ଦେଖମା, ଏଇଟା ହଉଛି ଦେଖୁନ୍ ତାର ଫୁଲ ବଡିଟା। ଆଉ ତାର ପ୍ରାଇସଟା? 7800। 7800 ଟଙ୍କାରେ। କଲେକ୍ସନ ମାନେ ଆଜିର ତ ବାନି ନାଇଁ ପାରନ୍, ପୁରା ବଢିଆ ବଢିଆ କଲେକ୍ସନ ଆସିଛେ। ଏଇଟା ଦେଖୁନ୍, କମ୍ କମ୍ ପ୍ରାଇସ ଉପରେ ଲେଟେଷ୍ଟ କଲେକ୍ସନ ମାନେ ୟୁନିକ୍ ଡିଜାଇନ ଉପରେ ଆସିଛେ। ଏଇଟା ଗୁଟେ ଆସିଗଲା ଦେଖୁନ୍, ଏଇଟା ହଉଛି ଆଁଚଲଟା ତାର, ଆଉ ଏଇଟା ହଉଛି ଫୁଲ ବଡିଟା। ଦେଖୁନ୍, ଡିଜାଇନର ସପ୍ଟା। 8200 ଟଙ୍କାରେ। କେତେ? 8200। 8200 ଟଙ୍କାରେ ପୁରା ଡିଜାଇନର ସପ୍ଟାରେ ୟୁନିକ୍ ଡିଜାଇନ ବି ଶାଢ଼ୀରେ ଅଛେ। କେତେ କମ୍ କମ୍ ପ୍ରାଇସ ରେ ଲେଟେଷ୍ଟ କଲେକ୍ସନ ମାନେ ଆପଣମାନଙ୍କୁ ମିଲି ଯାଉଛେ। ଏଇଟା ହଉଛି ଡବଲ ସପ୍ଟା, ଡବଲ ବର୍ଡର। ତାର ବ୍ଲାଉଜ ରେ ବି ୱାର୍କ ଆସିଯିବା। ପହଲା ଦେଖିଦେମା, ତାର ଆଁଚଲଟା ଦେଖିଦଉନ୍। ଏଇଟା ହଉଛି ଆଁଚଲଟା। ଆଉ ବ୍ଲାଉଜ ପିସ୍ ୱାର୍କ ଟିକେ ଦେଖିଦେମା। ଏଇଟା ବ୍ଲାଉଜ ପିସ୍ ୱାର୍କ ଆସବା। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ରେ ଡବଲ ବର୍ଡର, ଡବଲ ସପ୍ଟା, ବହୁତ ବଢିଆ କଲେକ୍ସନ ଟେ। ଏଇଟା ଆସବା 8500 ଟଙ୍କାରେ। 8500 ଟଙ୍କାରେ। ନୂଆଖାଇ ବି ଆସି ବସଲାନ, ଜଲଦି ଜଲଦି ଘିନି ରଖୁନ୍, ବହୁତ ବଢିଆ ବଢିଆ କଲେକ୍ସନ ଅଛି। ଆଉ ସମ୍ବଲପୁରୀ ଦିନ ତ ଆଉ ବହୁତ କମ ଦିନ ରହେଲା। ଆପଣ ମାନେ ଯଦି ଘିନି କରି ନେବେ, ରଖିଥିବେ, ବହୁତ ବଢିଆ ପ୍ରାଇସ ରେ ଆପଣମାନଙ୍କୁ ମିଳିଯିବା। ଏଇଟା ଗୋଟେ ଦେଖୁନ୍, ଟ୍ରିପଲ ସପ୍ଟା, ଛଅ ବର୍ଡର ରେ ଟ୍ରିପଲ ସପ୍ଟା। ଏଇଟା ହଉଛି ଆଁଚଲଟା, ଦେଖୁନ୍, ହାତୀ ଡିଜାଇନ ରେ ଅଛି। ହାତୀ ସିଂହ ସବୁ ଅଛି। ଆଉ ଏଇଟା ହଉଛି ବୋଇତ ଡିଜାଇନ ରେ ଅଛି ନା, ଫୁଲ ବଡିଟା। ଆଉ ଏଇଟା ପ୍ରାଇସ ଟା? 7000 ଟଙ୍କା ଆସବା। 7000 ଟଙ୍କାରେ ଆପଣମାନଙ୍କୁ ମିଳିଯିବା ଏଇ କଲେକ୍ସନଟା। ଟ୍ରିପଲ ସପ୍ଟାରେ ଅଛି ନା? ହଁ। ଟ୍ରିପଲ ସପ୍ଟାରେ ଲାଇଟ କଲର ଉପରେ। ଆଉ ଏତାର ଆଁଚଲଟା ଫାର୍ଷ୍ଟ ଦେଖିଦେମା। ଦେଖୁନ୍ ଆଁଚଲଟା, ଆଁଚଲଟା ଦେଖୁନ୍ କେତେ ବାରିକ କାମ ହେଇଛେ ଯେ। ଆଉ ଫୁଲ ବଡିଟା ଦେଖମା, ଏଇଟା ଦେଖୁନ୍ ଫୁଲ ବଡିଟା ଏଇଟା। ଆଉ ଏତାର ପ୍ରାଇସ ଟା? ଏଟା ଆସବା 7500 ଟଙ୍କାରେ ଆସବା। 7500 ଟଙ୍କାରେ ଆସିଯିବା। ଷ୍ଟାର ସପ୍ଟା ଉପରେ ଆସିଗଲା। ଡବଲ ଷ୍ଟାର ସପ୍ଟାରେ ଦେଖୁନ୍, ଡବଲ ଷ୍ଟାର ସପ୍ଟାରେ। ଇ କଲେକ୍ସନଟା କେନ୍ତା ଲାଗୁଛେ ଖାଲି କହେବେ। ଏଇଟା ହଉଛି ଆଁଚଲଟା ଦେଖୁନ୍ ଝୁଣ୍ଟି ଡିଜାଇନ ରେ, ଆଉ ଏଇଟା ହଉଛି ଫୁଲ ବଡିଟା। ଏତାର ପ୍ରାଇସ ଟା? 8000 ଟଙ୍କା। 8000 ଟଙ୍କାରେ ଆସିଯାଉଛେ। ଷ୍ଟାର ସପ୍ଟାର ଆଉ ଗୁଟେ କଲେକ୍ସନ ଆସିଗଲା। ଦେଖୁନ୍, ଏଇଟା ତ ଆଘୁ ଏଇଟା ପଡୁଥିଲା 8,500-9,000 ଲେଖା ପଡୁଥିଲା, ଇହାନି କମ୍ କମ୍ ପ୍ରାଇସ ରେ ପୁରା ମିଳିଯିବା। ଏଇଟା ହଉଛି ଆଁଚଲ, ଆଉ ଏଇଟା ହଉଛି ଫୁଲ ବଡିଟା। ଦେଖୁନ୍, ଡବଲ ଷ୍ଟାର ସପ୍ଟା, ନର୍ତକୀ ଡିଜାଇନ। 8000 ଟଙ୍କା ଖାଲି। 8000 ଟଙ୍କା। ସେ ଡବଲ ପୁରା ୟୁନିକ୍ ମିଲନ ସପ୍ଟାରେ ଅଛି ଏଟା। ବ୍ଲାଉଜ ପିସ୍ ବି ଆସିଯିବା। ଦେଖୁନ୍, ମିଲନ ସପ୍ଟା ଯାହାକେ ପସନ୍ଦ, କେତେ ସୁନ୍ଦର ସୁନ୍ଦର ଡିଜାଇନ ର ମିଲନ ସପ୍ଟା ଆସିଛେ। ଦେଖୁନ୍, ପୁରା ୟୁନିକ୍ ଡିଜାଇନ ମିଲନ ସପ୍ଟା ସାଙ୍ଗେ ଡବଲ ବର୍ଡର ବି ଆସିଯାଉଛେ। ଏଥିରେ ବ୍ଲାଉଜ ପିସ୍ ଆସୁଛେ? ବ୍ଲାଉଜ ପିସ୍ ଅଛି। ଦେଖୁନ୍, ବ୍ଲାଉଜ ପିସ୍ ବି ଆସିଯାଉଛେ। ଏଥିରେ ମୟୂର ପୁଚ୍ଛ ଡିଜାଇନ ଅଛି। ଦେଖୁନ୍, ଦୁହି ବର୍ଡର ର ମଝି। ଆଉ ତାର ପ୍ରାଇସ ଟା? 10,000 ଟଙ୍କା। 10,000 ଟଙ୍କାରେ। ଏଇଟା ଗୁଟେ କଲେକ୍ସନ ଆସିଗଲା, ଡବଲ ବର୍ଡର, ଏଇଟା ବି ମିଲନ ସପ୍ଟାରେ ଅଛି। ଷ୍ଟାର ସପ୍ଟା ଅଛି ମଝିରେ ଦେଖୁନ୍, ଆଉ ଏଇଟା ହଉଛି ତାର ଏଇଟା ତ ପହଲା ପହଲା ଯେତେବେଲେ ବାହାରିଥିଲା, ଏଟାର ପ୍ରାଇସ ଟା ଥିଲା 12,000। ଏବେ ଏଇଟା ପୁରା କମି ଯାଇଛେ, 10,000 ଟଙ୍କା ହେଇଛେ। ଦେଖୁନ୍, 10,000 ଟଙ୍କାରେ ନୂଆଖାଇ ଆଗରୁ ଘିନି ରଖୁନ୍, ଆପଣମାନଙ୍କୁ ପୁରା କମ୍ ପ୍ରାଇସ ରେ ମିଳିଯିବା। ଆଉ ନୂଆଖାଇ ହେଲେ ତ ରେଟ୍ ଫିର ବଢିଯିବା ନାଇଁ କି? ହଁ। ଏଇଟା 12,000 ଟଙ୍କା। ଏଇଟା 10,000 ଟଙ୍କା। 10,000 ଟଙ୍କା ନା? ନେକ୍ସଟ ଭିଡିଓରେ 12,000 ଥିଲା। ହଁ, ହଁ। ଏଇଟା କମି ଯାଇଛେ, 10,000 ଅଛି। ଦେଖୁନ୍, 10,000 ଟଙ୍କାରେ ଇ କଲେକ୍ସନଟା ଆପଣମାନଙ୍କୁ ମିଲି ଯାଉଛେ। ତ ଇନୁ ଦେଖୁନ୍, ବହୁତ ସାରା ଏନ୍ତା ଆହୁରି ବି କଲେକ୍ସନ ଅଛି। ଆପଣମାନଙ୍କୁ ଯେନ୍ଟା ଭଲ ଲାଗୁଛେ, ଆପଣମାନେ ଜଲଦି ଜଲଦି ବୁକିଂ କରୁନ୍। ବହୁତ ବଢିଆ ବଢିଆ କଲେକ୍ସନ ଆସି ଯାଇଛେ। ଆଉ ଇତାର ପ୍ରାଇସ ମାନେ ବି ବହୁତ କମ୍ କମ୍ ଏବେ ରହୁଛେ। ଆଉ ଏନ୍ତା ଯଦି ଆପଣମାନେ ତାଙ୍କର ଘରକେ ଭିଜିଟ କରବେ, ଆପଣମାନଙ୍କୁ A to Z ସବୁ କଲେକ୍ସନ ଦେଖବାର୍ କେ ମିଲବା। ଆଉ ଇନୁ ତ ବହୁତ ସାରା ବି କଲେକ୍ସନ ଅଛେ। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।